ଫ୍ରେଣ୍ଡସ୍। ଆଉ ଆଜି ହଉଛେ ସଣ୍ଡେ, ଆଉ ମୁଇଁ ମୋର୍ ଭ୍ଲଗ୍ ମୁଇଁ ଏବେରୁ ହିଁ ଷ୍ଟାର୍ଟ କରୁଛେଁ। ଆଉ ସକାଳୁ ତ ମୋର୍ ଗଧା ବୁଡ଼ା ସବୁ ସରିଗଲାନ, ମୁଇଁ ପୁରା ଫ୍ରେଶ୍ ହେଇଗଲିନ, ଗାଧି ବୁଡ଼ି କରି ଏଇଟା ବି ବାହାରି ହେଲିନ। ଆଉ ଇତକ୍କେ ଆମର୍ ଟିଫିନ୍ ବି ରେଡ଼ି ହେଇଗଲାନ। ଟିଫିନ୍ରେ ଇଡଲି କରାହେଇଛେ, ଆଉ ରାମ ତାର୍ ଚାଉମିନ୍ ଖାଇବି କହେଲା, ତ ତାର୍ ଲାଗି ଚାଉମିନ୍ ବନା ହେଇଛେ। ବହୁତ ଲଙ୍ଗ୍ ଟାଇମ୍ ପରେ ମୁଇଁ ଆଜି ଭ୍ଲଗ୍ କରୁଛେଁ ଫ୍ରେଣ୍ଡସ୍। ଆଉ ମାନେ ବିଜି ଥିଲି, ମାନେ ଦୁକାନ ଲାଗି ମୁଇଁ ଘରେ ତ ବେଶୀ ଟାଇମ୍ ସ୍ପେଣ୍ଡ ନାଇଁ କରୁଥେ, ଦୁକାନେ ହିଁ ବିଜି ଥିଲି। ତ ହେଥିର୍ ଲାଗି ମୁଇଁ ଆଉ ଭ୍ଲଗ୍ ଛାଡ଼ି ନାଇଁ ପାରୁଥିଲି ନ। ଭିଡ଼ିଓ ବନେଇ ବି ଥିଲି, ଲେକିନ୍ ଭ୍ଲଗ୍ ନାଇଁ ଛାଡ଼ି ପାରୁଥାଇ। ତ ଆଜି ହଉଛେ ସଣ୍ଡେ। ସଣ୍ଡେରେ ଆଜି ମୁଇଁ ଫ୍ରି ଅଛେଁ, ଘରେ ଅଛେଁ ବେଲେ ଆଜି ଏଇଟା ମୋର୍ ଗୁଟେ ଭ୍ଲଗ୍ଟେ ମୁଇଁ ଏଇଟା ବନଉଛେଁ। ଆଶା କରୁଛେଁ ମୋର୍ ଫ୍ରେଣ୍ଡସ୍ ମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଜି ଦେଖୁନ୍, ବାହାରର୍ ଭିଉ ଟିକେ ଦେଖୁନ୍, କେନ୍ତା ମୌସମ କରିଛେ। ପାଣି ବି ବର୍ଷୁଛେ, ଆମର୍ ଫ୍ଲୋର୍ ବି ଦେଖୁନ୍ ଉଦା ଉଦା ଅଛେ, ପାଣି ବି ବର୍ଷୁଛେ। ଏତ୍କି ଦିନ ତକ ତ ବହୁତ ପୁରା ଗରମ ଥିଲା, ବହୁତ ତେଜ୍ ଖରା ହଉଥିଲା, ଲେକିନ୍ ଆଜି ଟିକେ ବର୍ଷା ପଡ଼ିଛେ ବେଲେ ଭଲ୍ ଲାଗୁଛେ। ଏଇଟା ମୁଇଁ ଆପଣମାନକେ ସକାଳର୍ ଭିଉଟା ହିଁ ଦେଖଉଛେଁ। ରାମ, ତତେ କାଁ ଲାଗ୍ବା ଓ? କିଛି ନାଇଁ। ଏଇଟା ମୁଇଁ ଡାଇରେକ୍ଟ ଆପଣମାନକେ ଲଞ୍ଚରେ ଟିକେ ଦେଖେଇ ଦଉଛେଁ। ଲଞ୍ଚରେ ଆମର ମଟନ୍ ହେଇଥିଲା ଆଉ ଭଜା କରାହେଇଥିଲା। ତ ଆମେ ଟିକେ ଏଛେନ୍ ବାହାରିଛୁଁ ଟାଉନ୍ ଆଡ଼କେ, ଆଉ ଟାଇମ୍ ହେଇଛେ ଏବେ 5:30। ଆଉ ଆଜ୍ଞା ସାଙ୍ଗେ ଟିକେ ଯାଉଛୁଁ ଟାଉନ୍ ଆଡ଼କେ, କାମ୍ ଅଛେ ଟିକେ। ଆଉ କାଏଁଥିର୍ ଲାଗି ଯାଉଛୁଁ ଯେ ମୁଇଁ ଆଇଲେ ଆପଣମାନକେ କହେବି। ନାଇଁ, ନାଇଁ, ମୁଇଁ ନିଜେ। ରାମ ଖାଲି ଯିବା। ଯାଉଛୁ ଆମେ ଟାଉନ୍ ଆଡ଼କେ, ଆଜ୍ଞା ବୁଲେଇ ନଉଛନ୍। ବୁଲେଇ ନଉଛ କି? ଚଲୋ। ଭଲ୍ ଲାଗୁଛେ। ଛୋଟ୍ ହେଇଯିବା। ତ ଫ୍ରେଣ୍ଡସ୍, ମୁଇଁ କାହିଁ ଯାଇଥିଲି ଯେ ଆପଣମାନକେ ବତଉଛେଁ। ଆମେ ତ ଯାଇଥିଲୁ ବାହାରକେ, ଆଉ ଇଟା ମୁଇଁ ପଲେଇ ଆଇଲୁନ ଆମେ। ଆଉ ପହଲା କହି ଦଉଛେଁ, ରାମ ତ ଯାଇଛେ, ସେ ଗୁଟେ ପାର୍ଟି ଭୁଜି ସେ ଆଟେଣ୍ଡ କରି ସେ ଯାଇଛେ, ବାପାର୍ ସାଙ୍ଗେ ଯାଇଛେ। ସେ ଗୁଟେ ପାର୍ଟି ଗୁଟେ ଥିଲା, ତ ସେ ଯାଇଛେ ସେନିକେ। ଆଉ ଆଜ୍ଞା ଆଉ ଆମେ, ମୁଇଁ ହିଁ ଖାଲି ଯାଇଥିଲୁ ଟାଉନ୍ ଆଡ଼କେ। ଆଉ ଆକ୍ଚୁଆଲି ବହୁତ ଦିନ ହେଲା ଆମେ କାହିଁ ବାହାରକେ ନି ବାହାରିଥିନୁ। ଆଜି ମନ୍ ଲାଗଲା ଟିକେ ଚଲ ବୁଲି କେନ୍ଦ୍ରି କରି ହେଲେ କମ୍ ସେ କମ୍ ଆଏମା, ସେ ବାହାନା ଥି, କିଛି କିଣବାର ବାହାନା ଥି ବୁଲି ବୁଲା କରି ଆଏମା କହେଲୁ। ଆଉ ଦୁଇ ଜଣ ଏଇଟା ଯାଇଥିଲୁ ଟାଉନ୍ ଆଡ଼କେ କିଛି ମାର୍କେଟିଂ କରବାର୍ ଲାଗି, କିଛି ସପିଂ କରବାର୍ ଲାଗି। ଆଜ୍ଞାର ବି କେତେଟା ଜିନିଷ୍ ତାଙ୍କେ କିଣବାର୍ ଥିଲା, ଆଉ ମତେ ବି ମୋର୍ ଲାଗି କିଛି ହେନ୍ତା କିଣବାର୍ ଥିଲା। ତ ଆମେ ଯାଇଥିଲୁ ଆଉ ଆସ୍ଲୁ। କାଣା କାଣା ଆନିଛେଁ ମୁଇଁ ଆପଣମାନକେ ଦେଖଉଛେଁ। ଇଟା ଗୁଟେ ଟି-ସାର୍ଟ ଗୁଟେ ଇଟା ଆଣିଛୁଁ। ଇଟା ଆଜ୍ଞା ତାଙ୍କର୍ ପିନ୍ଧବାର୍ ଡେଲି ୟୁଜ୍ ଟାଇପ୍‌ର, ମାନେ ପିନ୍ଧବାର୍ ଲାଗି। ବାକି ବହୁତ ବଢ଼ିଆ କପଡ଼ା ଅଛେ, ବହୁତ ସ୍ମୁଥ୍ ଅଛେ କପଡ଼ାଟା। ତାର୍ କପଡ଼ା କ୍ୱାଲିଟି ଭଲ୍ ଅଛେ, ସିମ୍ପଲ୍ ଅଛେ, ଲେକିନ୍ ବହୁତ ଭଲ୍ ଅଛେ, ଭଲ୍ ଲାଗୁଛେ, କପଡ଼ା କ୍ୱାଲିଟିରେ ଭଲ୍ ଅଛେ। ତ ଇଟା ଆଜ୍ଞାକର୍ ଲାଗି ଗେଞ୍ଜି ଗୁଟେ ଇଟା ଆନଲୁ। ଆଉ ଗୁଟେ ଇଟା ଅନା ହେଇଛେ, ନିକର୍ ପ୍ୟାଣ୍ଟ ଗୁଟେ ଅନା ହେଇଛେ, ଇଟା ବି ଆଜ୍ଞାକର୍ ଲାଗି ଅନା ହେଇଛେ। ଇତାର୍ ବି କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛେ, ବହୁତ ସ୍ମୁଥ୍ ଅଛେ, ଭଲ୍ ମୋଟା କପଡ଼ାରେ ଅଛେ। ଦେଖୁନ୍। ଏଇଟା ଆଉ ଗୁଟେ ନିକର୍ ପ୍ୟାଣ୍ଟ, ଆଉ ଗୁଟେ ନିକର୍ ଅଛେ ଏଇଟା। ଏତାର୍ ବି କପଡ଼ା ବହୁତ ବଢ଼ିଆ ଅଛେ। ତ ଏଇଟା ଆମେ ଆଜ୍ଞାକର୍ ଲାଗି ଦୁଇଟା ନିକର୍ ଆନଲୁ, ଆଉ ତାଙ୍କର୍ ଲାଗି ଗୁଟେ ଟି-ସାର୍ଟ ଗୁଟେ ଅଣା ହେଲା। ଆଉ ବାବୁ ଲାଗିର୍ ଗୁଟେ ଏଇଟା ସାର୍ଟ ଗୁଟେ ଆନିଛୁଁ, ଦେଖୁନ୍। ସିମ୍ପଲ୍ ଅଛେ, ବାକି କପଡ଼ା ତାର ଭଲ୍ ଅଛେ, ଭଲ୍ ଲାଗୁଛେ, ଡେଲି ୟୁଜ୍ ବି ସେ କରି ପାରବା ଏଟାକେ। ଆଉ ଗୁଟେ ସାର୍ଟଟେ ଆନିଛୁଁ, ଏଟା ବାବୁର୍ ଲାଗି, ଏଟା ବି ଗୁଟେ ତାର୍ ଲାଗି ସାର୍ଟ ଆନଲୁ। ଏଟା ବି ରାମ୍ ଲାଗି ଗୁଟେ ସାର୍ଟ ଅନା ହେଇଛେ। ଦେଖୁନ୍, ତାର୍ ହ୍ୟାଣ୍ଡରେ ଏନ୍ତା ଲାଇନିଂ ଇଏ ଦେଇଛେ, ତାର୍ ହୁକ୍ ଜାଗାରେ ବି ଲାଇନିଂ ଦେଇଛେ ଏଇଟା ଏନ୍ତା। ଆଉ ତାର୍ ଡେଲି ୟୁଜ୍ କରବାର୍ ଲାଗି, ତାର୍ ଲାଗି ବି ଗୁଟେ ହାଫ୍ ପ୍ୟାଣ୍ଟ ଗୁଟେ। ଯାଇଥିଲୁ ବେଲେ ମତେ ବି ଗୁଟେ କୁର୍ତ୍ତି ଗୁଟେ ବହୁତ ଭଲ୍ ଲାଗଲା। ମୁଇଁ ବି କୁର୍ତ୍ତି ଯୁଡ଼େ ଧରି ଆନିଛେଁ, ଦେଖୁନ୍। ସ୍ଲିଭଲେସ୍ ଅଛେ, ବାକି ତାର୍ ହ୍ୟାଣ୍ଡ ତାର୍ ଦେଇଛେ, ତାର୍ ଭିତରେ ଲଗେଇ ପାରମା। ତାର୍ ବି କପଡ଼ା ବହୁତ ସ୍ମୁଥ୍ ଅଛେ, ଭଲ୍ ଲାଗଲା ବେଲେ ଆନି ଆଇଲି। ରେଞ୍ଜ ବି ବେଶୀ ନାଇଁନ, କମ୍ ଅଛେ। ଇଟା ବି ଗୁଟେ ଦେଖୁନ୍, ଇଟା ବି ଗୁଟେ କୁର୍ତ୍ତି ଗୁଟେ। ତାର୍ କଲରଟା ଆକ୍ଚୁଆଲି ବହୁତ ଭଲ୍ ଲାଗଲା, ଡାର୍କ କଲରରେ ଅଛେ, ମତେ ଭଲ୍ ଲାଗଲା ପିଙ୍କର କଲରରେ। ଆଉ ମୋର୍ ନେ ପିଙ୍କ କଲରର ଗୁଟେ ବି କୁର୍ତ୍ତି ନାଇଁନ, ତ ହେଥିର୍ ଲାଗି ମତେ ବହୁତ ଭଲ୍ ଲାଗଲା କୁର୍ତ୍ତିଟା, ତ ମୁଇଁ ଆନି ଆଇଲି। ଇଟା ଗୁଟେ ଟପ୍ସ ଗୁଟେ, ଇଟା ଲୁଜ୍ ଟପ୍ସ ଏଇଟା, ଡେଲି ୟୁଜ୍ କରବାର୍ ଲାଗି, ଘରେ ପିନ୍ଧବାର୍ ଲାଗି। ଆଉ କାଣା, ଆଉ ହଁ, ଏଇଟା ବି ଗୁଟେ ବାବୁ ଲାଗି ଆଉ ଗୁଟେ ଟି-ସାର୍ଟ ଏଇଟା ବି ଗୁଟେ ଆନିଛୁଁ, ଟି-ସାର୍ଟ ଗୁଟେ ଏଇଟା। ଡେଲି ୟୁଜ୍ ଲାଗିର ଏଇଟା। ଆଉ ବାବୁର ବିସ୍କିଟ୍, ସେ ବହୁତ ଦିନ ହେଲା ସେ କହୁଥିଲା, ମୋର୍ ଲାଗି ନମକିନ୍ ବିସ୍କିଟ୍ ଆନିଦେବ, ନମକିନ୍ ବିସ୍କିଟ୍ ଆନିଦେବ, ମୋନାକୋ ଆନିଦେବ କହିକି ସେ କହିଥିଲା। ତ ତାର୍ ଲାଗି ଆମେ ଏଇଟା ଖାସ୍ ଆମେ ତାର୍ ଲାଗିର୍ ହିଁ ମଲ୍ ଯାଇଥିଲୁ, ମୋନାକୋ ବିସ୍କିଟ୍ ଲାଗିର୍ ହିଁ। ଆଉ ତାର୍ ଲାଗି ସେ ବିସ୍କୁଟ୍ ଆନି ଦେଇଛୁଁ। ଆଉ ଡାର୍କ ଫାଣ୍ଟାସି। ଏଇଟା ଗୋଟେ ମୁଇଁ ଡିଶ୍ ୱାଶ୍ ଗୋଟେ ଆନିଛେଁ। ଏଇଟା ଆମର୍ ଖଡ଼ା ମସାଲା, ଗୋଟେ ପ୍ୟାକେଟ୍ ଆନି ଆସିଛେଁ ଏଇଟା ମୁଇଁ। ତ ଆଜିର୍ ମାର୍କେଟିଂ ଆମର୍ ଏତ୍କି ହିଁ, ଏଇଟା ହିଁ ଆମର୍ ମାର୍କେଟିଂ ଆଜ୍ କଲୁ। ହେଇଥିନ ମୋର୍ ଟାଇମ୍ ହେଇଗଲା, ଏବେ ତ 9ଟା ବଜଲାନ। ଆକ୍ଚୁଆଲି ଆମେ 8:30 ବଜେ ଆମେ ପହଞ୍ଚି ଆଇଲୁ, ଆଉ ଏବେ 9 ବଜି ଗଲାନ। ତ ବର୍ଷା ତ, ବର୍ଷା ତ, ବର୍ଷା ନି କହୁନ୍, ବହୁତ ପୁରା ବର୍ଷା ହଉଛେ। ତ ଆମେ ଟିକେ ଟିକେ ଭିଜି ଭିଜି କରି ବି ଆଇଲୁ। ବାବୁ ବି ଯାଇଛେ, ସେ ବି ନୁହେଁ ଆସେ, ତାର୍ ବାପାର୍ ସାଙ୍ଗେ ସେ ଆଏବା। ଆଉ ସେମାନେ ବି ସାୟଦ୍ ତ ହୁଏତ ଆଜି ବର୍ଷା ତ ବୋଧେ ନି ଛାଡ଼େନ କା, ବହୁତ ପୁରା ବର୍ଷା ହଉଛେ। ଆଉ ଆଏବେ ଦୁଇ ବାପ୍ ପୁଅ ଭିଜି ଭିଜି କରି ଆଏବେ ଯାହା ଲାଗୁଛେ। ତ ଆପଣମାନକେ ମୋର୍ ମାର୍କେଟିଂ କେନ୍ତା ଲାଗଲା ଫ୍ରେଣ୍ଡସ୍, କମେଣ୍ଟରେ ଜରୁର କହେବେ। ଭଲ୍ ଅଛେ କି ନାଇଁ ଯେ କହେବେ ଜରୁର କମେଣ୍ଟରେ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଆଜିର୍ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ ଫ୍ରେଣ୍ଡସ୍। ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ, ଆଉ ନ୍ୟୁ ଯେନ୍ ମାନେ ଅଛନ୍ ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ଜରୁର କହେବେ। ଠିକ୍ ଅଛେ ଫ୍ରେଣ୍ଡସ୍, ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।